Good evening. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଜି ହଉଛେ ବୁଧବାର, ଆଉ ମଙ୍ଗଳବାର ଦିନ କିଛି ସୁଟ୍ ନାଇଁ କରି ମୁଇଁ। ଆଉ ବୁଧବାର, ଆଜି ହଉଛେ ବୁଧବାର ଦିନ ଇ ଭିଡ଼ିଓଟା ମୁଇଁ ସୁଟ୍ କରିଛେଁ। ତ ଚାଲୁନ୍ ଇ ଭିଡ଼ିଓ ଦେଖବେ ଲାଷ୍ଟ ତକ୍, ଆଜି ମୁଇଁ କାଣା କାଣା ବନେଇଛେଁ। ଏକ୍ଚୁଆଲି ମୁଇଁ ନାଇଁ କେଁ ଦୁଇଟା ନୂଆ ଆଇଟମ୍ ବନେଇଛେଁ। ଗୁଟେ ହେଲା ମଇଦା ଫୁଲକା। ମଇଦା ଫୁଲକା ବହୁତ କମ୍ ଲୋକ୍ ଜାନିଥିବେ, ଆଉ ଯେନ୍ମାନେ ବି ଜାନିଥିବେ, କରିଥିବେ, ସେମାନଙ୍କୁ କେନ୍ତା ଲାଗ୍ସି ଯେ ସେମାନେ ଜାନିଥିବେ। ବାକି ବହୁତ ଟେଷ୍ଟି ଲାଗୁଥିଲା, ଆପଣମାନେ କରିକରି ଦେଖିବେ। ଆଉ ଗୁଟେ ହେଲା ଆମର୍ ଇନର୍ ମହାନଦୀର ସ୍ପେଶାଲ୍ ମଟଲା ମାଛ୍, ଯେନ୍ଟା କି ସବୁ ଜାଗାରେ ନାଇଁ ମିଲେ, ଇନ ନ ମିଲସି। ଯେନ୍ମାନେ ଇନର୍ ଆଏ ସେମାନେ ଜାନିଥିବେ ଯେ ମଟଲା ମାଛ୍ କେନ୍ତା ଲାଗ୍ସି। ତ ଦେଖୁନ୍ ମଟଲା ମାଛ୍ କେନ୍ତାଟା ଆଉ ମଇଦା ଫୁଲକା କେନ୍ତାଟା। ଆଉ ଆପଣମାନେ ନାଇଁ କେଁ, ନା ଭିଡ଼ିଓ ଦେଖୁନ୍ ଲାଷ୍ଟ ତକ୍, ଆଉ କେନ୍ତା ଲାଗ୍ବା ଯେ କହେବେ। ଆଉ ଆପଣମାନେ ନାଇଁ କେଁ ଭିଡ଼ିଓ ତ ଦେଖୁଛନ୍, ବାକି ଲାଇକ୍ ନାଇଁ କରବା, ଆଉ କମେଣ୍ଟ ବି ନାଇଁ କରବା। ବହୁତ କମ୍ କମେଣ୍ଟ ଆସୁଛେ। ଯେନ୍ମାନେ କମେଣ୍ଟ ନାଇଁ କେଁ, ତାମାନେ ଯେନ୍ମାନେ ମୋର୍ ଏନ୍ତା ସମ୍ବଲପୁରୀ ବ୍ଲଗର୍ ମାନେ ଅଛନ୍, ୟୁଟ୍ୟୁବର୍ ମାନେ ଅଛନ୍, ସେମାନେ ମାନେ କମେଣ୍ଟ କରୁଛନ୍। ବାକି ଅଦର୍ ପର୍ସନ୍ ମୋର୍ ଚ୍ୟାନେଲ୍କେ କେହି କମେଣ୍ଟ ନାଇଁ କରବା। ତ ମୁଇଁ ଆପଣମାନଙ୍କୁ ରିକ୍ୱେଷ୍ଟ କରୁଛେଁ, କମେଣ୍ଟ ଗୁଟେ ଗୁଟେ କରବେ, କେନ୍ତା ଲାଗଲା ଯେ କହେବେ, ଭଲ୍ ନାଇଁ ଲାଗଲେ କହେବେ କାଁ ହେଲା ଭଲ୍ ନାଇଁ ଲାଗଲା, ଆଉ କେନ୍ ଜାଗାରେ ଭୁଲ୍ ହେଲା ବେଲେ କହେବେ, ମୁଇଁ ସେଟା ସୁଧାରବାର୍ ଲାଗି ଚେଷ୍ଟା କରମି। ଆଉ ନୂଆ ଯେନ୍ମାନେ ଅଛନ୍, ନୂଆ ବେଲେ ବହୁତ ଲୋକ୍ ଏନ୍ତା ଦେଖୁଛନ୍ ଭିଡ଼ିଓ, ବାକି ସବସ୍କ୍ରାଇବ୍ ନାଇଁ କରବା। ଯେନ୍ମାନେ ଭାବୁଛନ୍ କି ସବସ୍କ୍ରାଇବ୍ କଲେ ମାନେ ପଇସା କଟ୍ବା ବୋଲିକି, ବିଲକୁଲ୍ ନୁହେଁ। ସେ ସବସ୍କ୍ରାଇବ୍ କରବାଟା ପୁରା ଫ୍ରି ଆଏ। ତ ଆପଣମାନେ ନାଇଁ କେଁ ଆପଣମାନଙ୍କର ଗୁଟେ ଗୁଟେ ସବସ୍କ୍ରାଇବ୍ ନାଇଁ କେଁ, ଆମର୍ ୟୁଟ୍ୟୁବର୍ ମାନଙ୍କର୍ ଲାଗି ନାଇଁ କେଁ ବହୁତ ଇମ୍ପୋର୍ଟାଣ୍ଟ ଆଏ। ତ ଆପଣମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଯେନ୍ମାନେ ନାଇଁ ବି କରି। ଭିଡ଼ିଓ ତ ବହୁତ ଲୋକ୍ ଦେଖି ଦଉଛନ୍, ବାକି ସବସ୍କ୍ରାଇବ୍ ମୋର୍ ଚ୍ୟାନେଲ୍ ନାଇଁ, ଆପଣମାନେ, ମାନେ ଯାର୍ ଚ୍ୟାନେଲ୍ ବି ଭଲ୍ ଲାଗୁଛେ ନାଇଁ କେଁ, ଆପଣମାନଙ୍କୁ ଯାର୍ ଭିଡ଼ିଓ ଭଲ୍ ଲାଗଲା, ତାର୍ ଭିଡ଼ିଓକେ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ସବସ୍କ୍ରାଇବ୍ କଲେ ଆମକୁ କିଛି ପଇସା ନାଇଁ ଲାଗେ। ଗୁଟେ ୟୁଟ୍ୟୁବର୍ ଲାଗି ସବସ୍କ୍ରାଇବ୍ ଟେ କଲେ ଆମର୍ ହୌସଲା ବଢ଼ୁଛେ ଯେ ବଢ଼ବା ଯେ ନାଇଁ, ଲୋକ୍ ତାମାନେ ଆମକୁ ପସନ୍ଦ କରୁଛନ୍ ବୋଲିକିରି ଗୁଟେ ହୌସଲାଟେ ବଢ଼ବା। ହେଥିର୍ ଲାଗି ସବୁ ୟୁଟ୍ୟୁବର୍ କହେସନ୍ ଯେ ସବସ୍କ୍ରାଇବ୍ କରିଦେବେ ବୋଲିକିରି। ତ ମୁଇଁ ବି କହୁଛେଁ ମୋର୍ ଚ୍ୟାନେଲ୍କେ, ଯେନ୍ମାନେ ଏତେ ବେଲ୍ ତକ୍ ସବସ୍କ୍ରାଇବ୍ ନାଇଁ କରବାର୍ ତେଲି ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦଉନ୍। ଆଉ ଭିଡ଼ିଓ ଦେଖୁନ୍, ଭଲ୍ ଲାଗଲେ ବି କହେବେ, ଭଲ୍ ନାଇଁ ଲାଗଲେ ବି କହେବେ, କାଁ ହେଲେ ଭଲ୍ ନାଇଁ ଲାଗଲା, ଆଉ କେନ ଯଦି ଭୁଲ୍ ହଉଛେ ବେଲେ ବି କହେବେ। ତ ଚାଲୁନ୍ ଆଗକେ ଭିଡ଼ିଓ ଦେଖୁନ୍, କେନ୍ତା ଲାଗଲା ଯେ ମତେ କହେବେ। ଏଇଟା ଦେଖୁନ୍, ମଙ୍ଗଳବାର ଦିନ ଆମର୍ ଇନ ବର୍ଷା ହେଇଥିଲା, ତ ଆମର୍ ବାବୁ କେନ୍ତା ବର୍ଷା ଏନ୍ଜୟ କରୁଛେ ଟିକେ ଦେଖୁନ୍। ଏକ୍ଚୁଆଲି ସେ ଗେଟ୍ ବାହାରକେ ଯିମି ବୋଲୁଥିଲା, ତ ମୁଇଁ ମନା କରୁଥିଲି, ହେଥିର୍ ଲାଗି ନାଇଁ କେଁ ସେ ହେନ ଠିଆ ହେଇଛେ ଆଉ ଦେଖୁଛେ, ଆର୍ ବର୍ଷା ପାନି ହାତେ ଟିକେ ଟିକେ ନେଇକରି ଝିଣ୍ଟି ହେଇ ଦଉଛେ। ଆର୍ ବର୍ଷାଟା ନାଇଁ କେଁ ଏକ୍ଚୁଆଲି ଛୁଆ ଦିନେ ହିଁ ଭଲ୍ ଲାଗ୍ସି। ଆମେ ବି, ପୁରୁଣା ସ୍ମୃତି ମନେ ପଡ଼ିଗଲା। ଆମର୍ ସାଙ୍ଗମାନେ ଯେନ୍ମାନେ ଦେଖୁଥିବେ, ସେମାନେ ଜାନିଥିବେ, ଆମେ ବି ଏନ୍ତା ଟ୍ୟୁସନ୍ନୁ ଯେତେବେଲେ 6-7 ପଢ଼ଲା ବେଲକେ ନାଇଁ କେଁ ଆମେ ଟ୍ୟୁସନ୍ ପଢ଼ୁଥିଲୁ, ତ ଆମର୍ ହାତେ ସାଇକେଲ୍ ଥିଲେ ବି ନାଇଁ କେଁ ଆମେ ସାଇକେଲ୍ରେ ନାଇଁ ଆସିକିରି ସାଇକେଲ୍କେ ହାତେ ଧରିକି ଚାଲି ଚାଲି ଆସୁଁ ଆମେ ଘର୍ ତକ୍, ଖାଲି ବର୍ଷାରେ ଭିଜବାର୍ ଲାଗିନ। ଛୁଆ ବେଲେ ବର୍ଷାର ଏନ୍ଜୟ କରବାରଟା ତାର୍ ଅଲଗା ମଜା ଥିସି। ଆଉ ଇହାଦେ ଆମେ ବଲମା କି ବର୍ଷାରେ କିଏ ଭିଜବା ବା, କେତେ ପାଲଟିମା, ଆଉ ଫେର୍ ପାଲଟ, ଫେର୍ ଅଧିକା କାମ୍ ବଢ଼ିଯିବା ବଲୁଛୁଁ। ତ ଇଟା ଦେଖୁନ୍, ବର୍ଷା ଛାଡ଼ିଗଲା ପରେ ଜଷ୍ଟ ଟିକେ ଟିକେ ଭୁର୍ ଭୁର୍ ପଡୁଛେ, ତ ସେ ଯାଇକରି ସେନ ନାଇଁ କେଁ ଏନ୍ତା ଖେଲୁଛେ ଦେଖୁନ୍ ଟିକେ ଟିକେ। ଆର୍ ଆମର୍ ବାବୁକେ ବର୍ଷାରେ ଭିଜ ବେଲେ ରୋଜ ରୋଜ ବର୍ଷା ହଉଥିଲେ ବି ସେ ଭିଜୁଥିବା ନ। ତ ଇଟା ଦେଖୁନ୍, ସେ ଛତାଟେ ଧରିକିରି ଏନ୍ତା ଖେଲୁଛେ। ଆଉ ବର୍ଷା ହେଲେ ନାଇଁ କେଁ ସେ ବାଧ୍ୟ ଛତାଟେ ମାଗବା। ଆଉ ଇଟାକେ ନାଇଁ କେଁ, ଇଟା ଛତାକେ, ଇଟା କାଣା ଦେବ, ସେ ଛତାକେ ମୁଡ଼ି ମୁଡ଼ା କରି ଭାଙ୍ଗି ଦେସି, ତ ଜାନିକିରି ଆମେ ଭଙ୍ଗା ଛତା ଦେଇଛୁଁ ତାହାକେ। ତ ଇଟା ଦେଖୁନ୍, ମୁଇଁ ମଇଦା ଫୁଲକା କରବାର୍ ଲାଗି ନାଇଁ କେଁ ନେଇଛେଁ ସୁଜି, ମଇଦା, ଚିନି ଆଉ ଉଷୁମ୍ ପାଣି। ପାଣି ଉଷୁମ୍ ଥିବା ଦରକାର୍। ତ ଆପଣ ଏନ୍ତା କଂସାଟେ ନେଇଯିବେ, ଯେନ୍ଥି କରବେ ସେଥି ନେଇଯିବେ। ତ ଇନେ ନେଲି ମୁଇଁ କପେ ମଇଦା। ଇନେ କପେ ମଇଦା, ଅଧା କପ୍ ନେମି ସୁଜି, ଅଧା କପ୍ ନେମି ସୁଜି, ଆଉ ଅଧା କପ୍, ଏକ୍ଚୁଆଲି ଇ ଦିନ ନାଇଁ କେଁ ଇଟା କଲା ବେଲେ ଲାଇନ୍ ଜଷ୍ଟ 15 ମିନିଟ୍ ଲାଗି କଟି ଯାଇଥିଲା, ହେଥିର୍ ଲାଗି ଟିକେ କମ୍ ଆଲୁଅ ଦିଶୁଥିବା। ଗୁଟେ ହାତେ ମୋବାଇଲ୍ ଧରିଛେଁ ତ ବେଲେ ହେନ୍ତା ଦିଶୁଛେ। ତ ଅଧା କପ୍ ଚିନି ନେଲି, ତ 1 କପ୍ ମଇଦା, ଅଧା କପ୍ ସୁଜି ଆଉ ଅଧା କପ୍ ଚିନି ନେବେ, ଆଉ ଟିକେ ଲୁଣ ଦେଇଦେବେ ମିଠା ବଢ଼ାବାର୍ ଲାଗି। ଦେଖୁନ୍, ଜଷ୍ଟ ଟିକେ ଲୁଣ ଦେବେ। ଆପଣମାନେ ତ ଜାନିଥିବେ, ଏନ୍ତା ମିଠା ଟିକେ ବଢ଼ାବାର୍ ଲାଗି। ତ ଦେଖୁନ୍, ସବୁକେ ନାଇଁ କେଁ ମିକ୍ସ କରିଦେଲି ଘାଏ, ଆଉ ଇନ ସେ ଉଷୁମ୍ ପାଣି ଯେନ୍ ନାଇଁ କେଁ, ଉଷୁମ୍ ପାଣି ଯେନ୍ ମୁଇଁ କରିଥିଲି, ତ ସେଟାକେ ନାଇଁ କେଁ ମୁଇଁ ଇନ ଦେଇକରି, ତାର୍ ମାନେ ସବୁକେ ଭଲ୍‌ସେ ପୁରା ଫେଣ୍ଟି ଦେମି ପୁରା। ଆଉ ଫେଣ୍ଟି କରି ନାଇଁ କେଁ ଦେଖୁନ୍, ପୁରା ଭଲ୍‌ସେ ଫେଣ୍ଟି ଦେବେ। ମୁଇଁ ଏକ୍‌ଚୁଲି ଗୁଟେ ହାତେ ଇଟା ଧରିଥିଲି କ୍ୟାମେରା, ତ ହେଥିର୍ ଲାଗି ନାଇଁ ହଉଥାଇ। ତ ଇଟା ଦେଖୁନ୍, ଭଲ୍‌ସେ ଫେଣ୍ଟି ଦେବେ। ଆଉ ଆପଣ ଇଡଲି ଯେନ୍ତା କରସନ୍, ହେନ୍ତା ହିସାବରେ ତାମାନେ ଇଟା କରବେ, ତାମାନେ ଯେନ୍ ମଇଦାର ପିଠଉଟା ନାଇଁ କେଁ ଏନ୍ତା କରବେ, ଇଡଲି ଯେତ୍‌କି କରସନ୍। ତ ଇଟା ନାଇଁ କେଁ ଆପଣ 5 ମିନିଟ୍ ତକ୍ ଫେଣ୍ଟି କରି ନାଇଁ କେଁ 20-25 ମିନିଟ୍ ହେନ୍ତା ରଖିଦେବେ ଯାଇକି, ତାପରେ ଭଲ୍‌ସେ ଫୁଲ୍‌ବା। ତ ମୁଇଁ ଇଟା ନାଇଁ କେଁ ଫେଣ୍ଟି ସାରିଲା ପରେ ଇଟା ରଖି, ଦେଖୁନ୍, ଇଟା ମେ ବି ମୁଇଁ ଅଧା ଘଣ୍ଟା ରଖ୍‌ଲି, ଅଧା ଘଣ୍ଟା ପରେ ଇଟା ଏନ୍ତା ହେଇଯାଇଛେ। ଏନ୍ତା ହେଇକିନା ଫେର୍ ଭଲ୍‌ସେ, ତାମାନେ ସେଟାକେ ଫେର୍ 5 ମିନିଟ୍ ଲାଗି ଫେଣ୍ଟି ଦେଲି, ତାପରେ ଛାନ୍‌ମି। ତ ଇନୁ ଦେଖୁନ୍, କଢ଼େଇ ବସେଇଛେଁ, ପୁରା ତେଲ ଗରମ୍ ଥିବା ଆଉ ଆପଣମାନେ ଛାନ୍‌ବେ। ତ ଦେଖୁନ୍, ଇଟା ନାଇଁ କେଁ, ସେଟା ତାମାନେ ଦେଖୁନ୍, ତେଲ ମୋର୍ ପୁରା ଭଲ୍‌ସେ ଗରମ୍ ହେଇଗଲାନ। ଆପଣମାନେ ନାଇଁ କେଁ ଯେତ୍‌କି ଅଧିକା ଟାଇମ୍ ରଖ୍‌ବେ, ହେତ୍‌କି ଭଲ୍‌ସେ ଫୁଲ୍‌ବା। ଆଉ ଟିକେ ଭଲ୍‌ସେ ଫେଣ୍ଟ୍‌ବେ, ନାହେଲେ ନାଇଁ କେଁ ନାଇଁ ହୁଏ। ତ ଇଟା ଦେଖୁନ୍, ଏନ୍ତା ଅନକା ଅନକା କରି ଦେବେ। ଦେଖୁନ୍, ତ ଇଟା କେଡ଼େ ସୁନ୍ଦର୍ ଫୁଲୁଛେ। ତ ମୁଇଁ ଇଥିର୍ ଲାଗି ତାର୍ ନାଁ ମଇଦା ଫୁଲକା ଦେଇଛେଁ। ଆଉ ଇଟା ଖାଏବାର୍ ଲାଗି ବହୁତ୍ ଟେଷ୍ଟି। ଆପଣମାନେ ବିଲିଭ୍ ନାଇଁ କରବେ, ମତେ ଠକୁଛେ ବଲବେ, କିନ୍ତୁ ଇଟା ବହୁତ୍ ସହଜର ରେସିପିଟେ। ଆପଣମାନେ ଘରେ ବନେଇ ପାରବେ, କିନ୍ତୁ ବନେଇ ପାରବେ, କେନ୍ତା ବଢ଼ିଆ ଲାଗ୍‌ସି ଯେ ଆପଣ ଘାଏ କରିକରି ଖାଏବେ ଆଉ ମତେ କହେବେ। ଦେଖୁନ୍, ବହୁତ୍ ତାମାନେ ଟେଷ୍ଟ ଲାଗୁଥିଲା। ମୁଇଁ ଏକ୍ଚୁଆଲି ଭଲ୍ ଲାଗ୍‌ବା ନାଇଁ ହେଲା ବୋଲି କମ୍ କରିଥିଲି, କିନ୍ତୁ ଖାଏଲାକେ ନାଇଁ କେଁ ବହୁତ୍ ଟେଷ୍ଟ, ତାମାନେ ଇତାର୍ ଗୁଟେ ଅଲଗା ଟେଷ୍ଟ ଥିଲା। ତାମାନେ ପିଠା ନୁହେଁ ସେ, ବାକି ବଢ଼ିଆ ଅଲଗା ଟେଷ୍ଟ ଥିଲା। ତ ଦେଖୁନ୍, ଆପଣମାନେ ଗୁରୁବାର୍ ଗୁରୁବି ଯେନ୍ କରସନ୍, ଏନ୍ତା କରିକରି ମହାପ୍ରଭୁଙ୍କୁ ବି ଭୋଗ ଲଗେଇ ପାରବେ। ତ ଦେଖୁନ୍, ପୁରା ଲାଲ୍ ହେଇଗଲାନ ଆଉ କେନ୍ତା ବଢ଼ିଆ ଫୁଲିଛେ ଦେଖୁନ୍। ଏଟା ଯେନ୍ତା ସୁନ୍ଦର୍ ଦିଶଛେ, ହେନ୍ତା ଖାଏଲେ ବି ହେତ୍‌କି ଟେଷ୍ଟି ଲାଗୁଥିଲା ପୁରା। ଆପଣମାନେ କରିକି କରବେ ଆଉ ନାଇଁ କେଁ କେନ୍ତା ଲାଗଲା ଯେ ମତେ କହେବେ। ତ ଦେଖୁନ୍, ମଇଦା ଫୁଲକା ଆପଣମାନଙ୍କୁ କେନ୍ତା ଲାଗଲା ଯେ, ଆଉ ଫେର୍ ଥରେ କହି ରଖୁଛେଁ, ମଇଦା କପେ ନେବେ, ସୁଜି ଅଧା କପ୍ ନେବେ ଆଉ ଚିନି ଅଧା କପ୍ ନେବେ। ତ ଦେଖୁନ୍, ଆପଣମାନେ କେନ୍ସି ବି ପୂଜାରେ ବି ବନେଇ ପାରବେ ଏନ୍ତାଟା। ତ ଦେଖୁନ୍, କେନ୍ତା ସବୁ ମୋର୍ ଫୁଲିଛେ ଆରୁ କେନ୍ତା ବଢ଼ିଆ ହେଇଛେ। ତ ଆପଣମାନେ କରବେ ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ କରବେ। ଆଉ ମୁଇଁ ତ କହୁଛେଁ, ବହୁତ୍ ଟେଷ୍ଟ ଲାଗୁଥିଲା। ଆପଣମାନେ ଥରେ ନ ଟ୍ରାଏ କରିକିରି ଦେଖବେ। ଆଉ ମଇଦା ଫୁଲକା ଦେଖିଲେ କେନ୍ତା ଲାଗଲା ଯେ କହେବେ। ଏକ୍ଚୁଆଲି ଇତାର୍ ନାଁ ନାଇଁ କେଁ ମୁଇଁ ନାଇଁ ଜାନଥାଇ। ମୁଇଁ ହେଥିର୍ ଲାଗି ମୋର୍ ମନେ ମନେ ଗୁଟେ ନାଁଟେ ଦେଇଦେଲି ଯେ ମଇଦା ଫୁଲକା ବୋଲିକିରି। ତ ଇତାର୍ ନାଁ ଆପଣମାନେ ଯଦି ଜାନିଛନ୍ ବୋଲେ ସଜେଷ୍ଟ କରବେ ଇତାର୍ ନାଁ କାଣା ଯେ। ତ ଆଗ୍‌କେ ଆଉ ଗୁଟେ ରେସିପି ଦେଖୁନ୍ ଆଉ କେନ୍ତା ଲାଗଲା ଯେ କହେବେ। ଆଉ ଫେର୍ ସତେ କହୁଛେଁ, ଲାଇକ୍ କରିଦେବେ, କମେଣ୍ଟ କରିଦେବେ, ଆଉ ମୋର୍ ଚ୍ୟାନେଲ୍‌ରେ ଯେନ୍ ମାନେ ଏତେ ବେଲ୍ ତକ୍ ସବସ୍କ୍ରାଇବ୍ ନାଇଁ କରନ୍, ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଆଉ ଇଟା ହେଲା ଆମର୍ ଇନର୍ ଫେମସ୍ ମଟଲା ମାଛ୍। ଇଟା ଆମର୍ ଇନ ନ ମିଲସି, ଆଉ ଆପଣମାନେ ଦୁନିଆର ଯେନ୍‌ସିନେ ବି ଖୁଜି ଆଇଲେ ଇଟା ବିଲକୁଲ୍ ନାଇଁ ମିଲେ। ଇଟା ନାଇଁ କେଁ ଭାଜିକିରି ଖାଇଲେ ବହୁତ୍ ଟେଷ୍ଟ, ଆପଣମାନେ ପଖାଲରେ ବି ଖାଇପାରବେ। ଇନ ମହାନଦୀ ନ ମଟଲା ମାଛ୍ ମିଲସି। ତ ଦେଖୁନ୍, ମୁଇଁ ଇନ ଦେଇଦେଲି ଲୁଣ, ହଲ୍‌ଦି, ମିର୍ଚା ଗୁଣ୍ଡ ଟିକେ ଆଉ ମସଲା ଗୁଣ୍ଡ ଟିକେ। ଆଉ ଇତାର୍ ରେଟ୍ ନାଇଁ କେଁ କେଜି ହେଲା 600 ଟଙ୍କା କେଜି। ବହୁତ୍ ଟେଷ୍ଟ ଲାଗ୍‌ସି ଆଉ ରେଟ୍ ଯେନ୍ତା ନାଇଁ କେଁ ଇଟା ଖାଏବାର୍ ଲାଗି ବହୁତ୍ ଟେଷ୍ଟ ଲାଗ୍‌ସି। ଆଉ ଇଟାର ଇନ ନ ମିଲସି, ଆମର୍ ଶାଶୁଘର ଯେନ୍ କିନି ସେନ ଆମର୍ ନାଇଁ ମିଲେ, ଇନ ନ ମିଲସି। ଆଉ ଆପଣମାନେ ଖୁଜି ଆଇବେ, ମାନେ ଯେନ୍ ଜାଗାରେ ନାଇଁ କେଁ ବିଲକୁଲ୍ ନାଇଁ ମିଲେ। ଇନର୍ ଛଡ଼ା ନାଇଁ କେଁ ମଟଲା ମାଛ୍ କେହେନି ନ ନାଇଁ ମିଲେ। ତ ଦେଖୁନ୍, ଇଟାକେ ନାଇଁ କେଁ ମୁଇଁ ତାୱା ନ ତେଲ ଦେଇକିରି ଜଷ୍ଟ ଇଟାକେ ବେଶୀ ବି ଆମେ ଯେନ୍ତା ମାଛ ଭାଜସୁଁ ନାଇଁ କେଁ, ହେତ୍‌କି ଭାଜବାର୍ ନାଇଁନ। ଜଷ୍ଟ 2-2 ମିନିଟ୍ ଏନ୍ତା ଉଲ୍ଟେଇ ଉଲ୍ଟେଇ ଦେବେ, ତାପରେ ହେଇଗଲା। ମଟଲା ମାଛ୍ ଯେ ଖାଇଛ ସେମାନେ ଜାନିଥିବେ ମଟଲା ମାଛ୍‌ର ଟେଷ୍ଟ କାଣା ଯେ। ତ ଦେଖୁନ୍, ଇଟା ମୋର୍ ମଟଲା ମାଛ୍, ଆର୍ ଆପଣମାନେ ବି ଖାଇ ଦେଖୁନ୍ କେନ୍ତା ଲାଗଲା ଯେ। ଆଉ ଭିଡ଼ିଓ ଆଜି ଭଲ୍ ଲାଗିଥିବା, ମୋର୍ ଚ୍ୟାନେଲ୍‌କେ ଲାଇକ୍ କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବେ। ଆଉ ମଟଲା ମାଛ୍ ଆଉ ବାସି ପଖାଲ୍ କଂସେ କଂସେ ଆପଣମାନେ ବି ଖାଇଦଉନ୍।